ଯିବେ। गोरिल्ला कहाँ है? हमारा गोरी कहाँ है? ରେଷ୍ଟ କରିଛେ କେଁ ଗୋରିଲା? ଗୋରିଲାର ଦାଁତ ନାଇଁ ନ, କେନ୍ତା କରିଛେ ରେ ଟୁଣକେ? ଇ ବୁଆ, ଇ ବୁଆ, ଇ ବୁଆ। କାପ୍ କାପ୍ କରୁଥିସି କେଁ ଏନ୍ତା ଗୋରିଲା? ଗୋରିଲା ଏନ୍ତା କାପ୍ କାପ୍ କରୁଥିସି? ହେଁ? ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜିର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛି ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ହେଇଗଲାନ 17 ତାରିଖ, ଶନିବାର। ମୁଇଁ ଗାଧେଇକିରି ପଲେଇ ଆଇଲିନ। କାଣା ବନୁଛି ଦେଖୁନ୍। ଖେଇଛେ ବୁଆ। ଖାଇତେ କି ନି? ନଡ଼ିଆ ଦେଇକରି ବନେଇଛେ, ଏଇଟା ଖାଇ ଦେଖ ଗୋ ମା। ଗୁଟେ ଖାଇ ଦେଖ ନା। ହଁ। ଏଟା ଚଟନି, ମଟର ଚଟନି ଆଉ ଡାଲ ଚଟନି। ବାବୁ, ଦାଦା ଆରୁ ଭାଉଜ କରି ଯାଇଛନ୍ ବଜାର। ଆଜକା ଶନିବାର ବଜାର ବସେ କିନି, ବେଲେ ଯାଇଛନ୍ କାଣା କାଣା ଆନମୁ କେଁ ବୋଲି କରି। କାଣା ଆନବେ ଯେ ମାର୍କେଟରୁ, ଏଲେ ରାନ୍ଧବେ ନ, ମୁଇଁ ଭାତ ଭୁତା ବସେଇ ଦଉଥିସି ବଲଛେ। ତ ଚାଲୁନ୍, ମୁଇଁ ଖାଇସି ଆଉ ଫିର୍ ଆପଣମାନଙ୍କର ସାଙ୍ଗେ ଦେଖା ହଉଛେ। ଆଉ ହେଟା କିନି ଇଟଲି ଆନିକରି ଖାଉଛୁଁ, ଦେଖ, ମୋର୍ ମା ସାଙ୍ଗେ ଦୁଇ ଜଣ, ଦୁଇ ମା ଝି। ଆଉ ଇଟଲି କିନି ବନେଇକରି ମୋର୍ ଭାଉଜ ସମସ୍ତଙ୍କୁ ଖାଇବାର୍‌କେ ଦେଇ ଦୁଆ ସାରଲି, ଆରୁ ତାପନେ ଯାଇଥିଲେ ହେଟା ମାର୍କେଟ ଆଡ଼େ। ଆଉ ମୋର୍ ଲାଗି ଗୁଡ଼ାଦୁ ରଖି ଦେଇଥିଲେ, ତାପନେ ଖାଇଥିଲେ କି ନି ଖାଇ ଯେ ମୁଇଁ ନାଇଁ ଦେଖିନ। ବେଲେ ଫେର୍ ହେବା କି ନି ହେବା ବୋଇଲି, ଆଉ ମୁଇଁ କିନି ଚକେଲ୍ ଦୁଇ ଚାରିଟା ବନେଇ ପକାସି, ଇଟଲି ଆଉ ନି ବନେନ, ଲେଟ୍ ଲାଗ୍‌ବା ବୋଇଲି। ବେଲକେ ଗୁଲ୍ଲି ପିଠଉ ବେଲକେ କିନି ସେଟା ଚକେଲ୍ କିନି ତାୱାରେ ତାକର୍ ନାଇଁ ଉସ୍କିଲା, ରୁଟି ବନଉଛନ୍ ଖାଲି କେଁ ହେଲେ ବୋଧେ ବେଲେ କିନି ନି ଉସ୍କିଲା ବେଲେ ସେଟାକେ ଫେର୍ କଢ଼େଇରେ ଦେଇଦେଲି ଆଉ ଗୁଟେ କଢ଼େଇ ପିଠା ହେଟା ବନେଇ ପକାଲି। ଆଉ ହେଟା ଆନିକରି ଖାଉଛୁଁ କଢ଼େଇ ପିଠା ଆରୁ ଇଟଲି ଦୁଇଟା କି କେତେଟା ଆନିଥିଲି, ଆଉ ଖାଉଥିନୁ ହେଟା ଦୁଇ ମା ଝି ବସିକରି। ଆଉ ତାର୍ ପରେ ଦେଖୁନ୍, ଇଟା କିନି କେଁ ଶାଗ୍ ଗୁଟେ ବାଛୁଛନ୍ ମୋର୍ ମା, ଚାଲୁ ଦେଖାମି ମୁଇଁ। ଆଉ ଇଟା ଆମର୍ ଗାଁରୁ ଜଣେ ଆନି ଦେଇଥିଲେ କିଏ ଯେ, ମୁଇଁ ତ ନାଇଁ ଜାନି, ବାକି ଆନି ଦେଇଥିଲେ। ଆଉ ଇ ଶାଗ୍ କିନି ଇଟା ଖେତ୍ ମାନକୁ ହେସି, ଯେନ୍ ଆଁଟ୍ ମାନକୁ ବର୍ଷା ହେଇଥିସି କିନି, ବେଲେ ବର୍ଷା ମାସେ ଏକା ହେସି ନ ଇଟା, ବର୍ଷା ହେଲେ କି ହେସି। ତ ଇଟା କି ସିରିଏଲ୍ ଶାଗ୍ କହେସନ୍ ଆମର୍ ଆଡ଼େ, ଆପଣମାନକର୍ ଆଡ଼େ କାଣା ଶାଗ୍ କହେସନ୍ ଯେ କିଏ ଜାନୁ, ବତାବେ ମତେ କମେଣ୍ଟରେ କାଏଁ ଶାଗ୍ କହେସନ୍ ଯେ। ଆଉ ଇଟା କିନି ଶାଗ୍‌ର ପଛଆଡ଼େ ଟିକେ ଟିକେ ହେନ୍ତା ଲାଲ୍ ଲାଲ୍ ଦିଶୁସି। ଆମର୍ ହେନ ଯେ 10 ଟଙ୍କାର କେତେଟେ ଦଉଛନ୍, ତିନ୍ ବେଲ୍ ହେସି ମୁଇଁ ଆନଲେ। ମା, ଇନ ତମର୍ ସବୁ ଦାମ୍ ହେଇଛେ ଗୋ। ମାଖନ୍ ଫୁଲ୍ ହେଲେ ଇଟା 20 ଟଙ୍କାର କେଁ ବୁଆ? 20ଟା ନାଇଁ ଦେଇଥିବା। ଆଉ ଇଟା ମାର୍କେଟରୁ ସବଜି ମାନେ ଆନିଥିଲେ, ତ ହେଟା ମାଖନ୍ ଫୁଲ୍ 10 ଟଙ୍କାର କି 20 ଟଙ୍କାର ବୋଇଲି ଯେ, ମୋର୍ ଭାଉଜ 20 ଟଙ୍କାର ବୋଇଲେ ବେଲେ ହେଟା କହୁଥିଲି ମୁଇଁ। ଫେର୍ ବୋଇଲେ କେତେ ଟଙ୍କାର ଆନିଛନ୍ ଯେ କିଏ ଜାନୁ ନାଇଁ ଜାନି ବୋଇଲେ, ତ ହେନ୍ତା କଥା ଏ। Hello friends, good evening. ଇହାଦେ ଟାଇମ୍ ହେଇଗଲାନ, ଦେଖୁନ୍, 4 ବାଜଲାନ। ମୁଇଁ ଆସୁଛେଁ ବାରି ଆଡ଼କି, ଆପଣମାନଙ୍କୁ ଗୁଟେ ଜିନିଷ୍ ଦେଖାମି। ଚାଲ। ଚାଲ, ଆମର୍ ବାରିଆଡ଼େ କାଣା ଅଛି ଯେ ଗୁଟେ ଜିନିଷ୍ ଦେଖାମି, କେତେଟେ ଫଲିଛେ ଯେ ଦେଖବ, ଚାଲ। ନା, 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 ନା। ଟେନ୍, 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 ଟେନ୍। ପୁରା ଜଙ୍ଗଲ ହେଇଯାଇଛେ ଆମର୍ ବାରିଆଡ଼, ପୁରା ଜଙ୍ଗଲ। ଜଙ୍ଗଲ ହିଁ ଜଙ୍ଗଲ, ଜଙ୍ଗଲ ହିଁ ଜଙ୍ଗଲ, ଜଙ୍ଗଲ ହିଁ ଜଙ୍ଗଲ। ଇ ଭିତରକେ ଯିମା। ଲେମ୍ବୁ କେତେ ଫଲିଛେ ଦେଖ ଆମର୍ ଗଛେ ଇଟା। କବାଟ ଦେଇଦେଲାନ କରିକି। ଗଛ୍ ପୁରା ଭାଙ୍ଗି ଯାଇଛେ ଇଟା। ଗଛ୍ ଦେଖ, ଇଟା ଏଡ଼େ ଛୁଆ ଗଛ୍ ଏ କିନି। ଲେମ୍ବୁ ଗୁର୍ଦୁଟେ ଫଲିଛେ ବେଲେ କିନି ପୁରା ଗଛ୍ ତଲକେ ଲହସି ଯାଇଛେ ଇଟା। କେତେଟେ ଫଲିଛେ। ସବୁ ଝଡ଼ି ଝଡ଼ି ଇଟା ତଲେ ପଡ଼ିଛେ। ଆଉ ବାକି ଆଡ଼େ ତ ସବୁଆଡ଼େ ପୁରା ଜଙ୍ଗଲ ହେଇଯାଇଛେ। ଆଉ ଇ ଗଛେ କିନି ଦେଖ, କାଏଁ ଚଢ଼େଇ ଗୁଟେ ଇଟା ବସିଛେ ଯେ, ସେଟା ଭିଡିଓ ଟିକେ ବନାମି ବଏଲି ବେଲକେ କିନି ଉଡ଼ିକରି ପଲେଇଗଲା ଉପରକେ। ବଏଲେ ତାପରେ ମୁଇଁ ହେଟା ପଲେଇ ଆସଲି ଇଆଡ଼କେ। ଆଉ ଇନ କିନି କଙ୍କଡ଼ୋ ଗଛଟେ ଥିଲା ଇଟା ଯେ କଙ୍କଡ଼ୋ ଫଲିଛେ ଦେଖ। ବଏଲେ ହେଟା ଟିକେ ଭିଡିଓ ବନେଇ ପକାଲି। ଆଉ ଏବେ କିନି ବାରିଆଡ଼େ ଆଉ କିଛି ନି ଜଗେଇନ ଇଥର। ନହେଲେ କିନି ଆଗେ ସେମି, ଜହ୍ନି, କାକେର୍, ମାଖନ୍ ସବୁ ଜଗଉଥିଲେ ମୋର୍ ମା। ମୋର୍ ବାପାକେ ତ ଇଟା ଭଲ୍ ନି ଲାଗବାର୍ ବଏଲେ ଆର୍ କାଣା ଜଗାବେ? ତ ହେଥିର୍ ଲାଗି କିଛି ନି ଜଗେଇନୁ ଇଥର। ଖାଲି ଇଟା କଙ୍କଡ଼ୋ ଗଛଟେ ଥିଲା କାଏଁ ହେଲେ ବଏଲେ ହେଇଛେ, କନ୍ଦା ଥିଲା କି କାଏଁ ଯେ ତାର୍ ହେଇଛେ କାଏଁ ହେଲେ ଇଟା କଙ୍କଡ଼ୋ ଗୁଡ଼ା ତ ଫଲିଛେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଦେଖିଲେ ତ କେତେ ଲେମ୍ବୁ ଫଲିଛେ ଆମର୍ ଗଛେ ଯେ, ଆଉ ଇଟା ଅଏଁଲା ଗଛ୍ ଏ। ଅଏଁଲା ବି ଫଲିଛେ ବୋଧେ ଯେ, ମୋର୍ ଆଖିକେ ଦିଶବାର୍ ନାଇଁ। ପୁରା ଫଲିଛେ, ଛୋଟ ଛୋଟ ଦୂରୁ ଦିଶୁଥିଲା, ପାଖି ହେଲେ କି ନାଇଁ ଦିଶବା। ତ ମୁଇଁ ତ ଇହାଦେ ଇଟା ବାହାରିଛେଁ କିନି ମୋର୍ ଆଉ ଗୁଟେ ବାପା ଘରର୍ ଘର୍ ଗାଁକେ ଯିବାକେ। ଆଉ ସମସ୍ତଙ୍କର କିନି ନର୍ମାଲି ମା ଘର୍ ବାପା ଘର୍ ଗୁଟେ ଗାଁ ନ ଥିସି, ବାକି ମୋର୍ ମା ଘର୍ ଆଉ ଗୁଟେ ଗାଁ ଅଛେ। ତ ସେନ୍କେ ଯିମା ଚାଲ। ଆଉ ଯାଇକରି ସେନ ଫେର୍ ଆପଣଙ୍କର ସାଙ୍ଗେ ଦେଖା ହଉଛେ। ଇଟା ବାହାରି ସାରିଲୁନ ଆମେ, ଟାଇମ୍ ହେଇଗଲାନ 4। ତ ସେନ୍କେ ଯାଇକରି ଫେର୍ ଆପଣମାନଙ୍କର ସାଙ୍ଗେ ଦେଖା ହେମି। ତ ଆମେ ଇହାଦେ ଦେଖୁନ୍ ସଭେ ବାହାରି ଗଲୁନ ରେଡି ହେଇକରି। ଆଉ ଆମେ ମା ଛୁଆ ତିନିଟା ଯାଉଛୁଁ, ଆର୍ ମୋର୍ ଦାଦା, ଭାଉଜ ଆର୍ ବାବୁ କରି ଯାଉଛୁଁ। ତ କହେସନ୍ ସମସ୍ତେ ଭାଉଜକେ ଦେଖାବ, ଭାଉଜକେ ଦେଖାବ ବୋଲି, ହେଥିର୍ ଲାଗି ହେଟା ଟିକେ ବାକି ତାକର୍ ଭିଡିଓ ବନେଇ ପକେଇଛେଁ। ଆଉ ସବକେ ଭିଡିଓ ଥି ଆନବାର୍ କେ ଟିକେ ମନ୍ ନି ଲାଗେ, କାହାର ମନ୍ ଥିବା, କାହାର ମନ୍ ନି ଥିବା ବଲସି, ଆର୍ ହେଥିର୍ ଲାଗି କିନି ସମସ୍ତଙ୍କୁ ନାଇଁ ବନେ ଭିଡିଓ। ତ ଇଟା ବାହାରି ଗଲୁନ ଆମେ ଆମର୍ ଗାଁକେ ଯିବାର୍ ଲାଗି। ଆଉ ଇଟା କିନି ଯେନ୍ ଗାଁ ଯାଉଛୁଁ, ହେଟା ହଉଛେ ମୋର୍ ବାପା ଘରର୍ ଗାଁ, ତାକର୍ ଅରିଜିନାଲ୍ ଗାଁ। ଆଉ ଆମେ ଏଭେ ଯେନ ଇଟା ମୋର୍ ମା ଘରେ ରହୁଛନ୍ କିନି, ହେଟା ହଉଛେ ମୋର୍ ମାମୁଁ ଘରର୍ ଗାଁ, ବଏଲେ ମୋର୍ ମା'ର ଗାଁ। ତ ହେନ ଘର୍ ଘୁରା ବନେଇକରି ରହୁଛନ୍ ମୋର୍ ବାପା ଘରେ। ଆଉ ସେନ ଇହାଦେ ଆମେ ଯେନ୍‌କେ ଯାଉଛୁଁ କିନି ଇଟା, ହେଟା ହଉଛେ ମୋର୍ ବାପା ଘରର୍ ଅରିଜିନାଲ୍ ଗାଁ। ତ ହେନ କିନି ମୋର୍ ବଡ଼ ବାପା ଆଉ ମୋର୍ ସାନ ବାପା କରି ରହେସନ୍। ତ ଚାଲ ଯିମା ସେନ୍‌କେ, ଆଉ ସମସ୍ତଙ୍କୁ ଦେଖାମି। ସମସ୍ତଙ୍କୁ ବଏଲେ ଯେ ଯେ ଭିଡିଓରେ ଆସବେ ସେମାନଙ୍କୁ ଦେଖାମି। ତ ସବକେ ଦେଖାବାର୍ କେ ଟିକେ ମନ୍ ନାଇଁ ଲାଗେ, ହେଥିର୍ ଲାଗି ସବକେ ନାଇଁ ଦେଖେଁ, ଟିକେ ଟିକେ ଭିଡିଓ ବନେଇ ପକାସି। ଆଉ ହେନ୍ତା କଥା ଏ। ଆଉ ଇନ କିନି ଦେଖୁନ୍, ଆମର୍ ଆଦିତ୍ୟ କାଣା କରୁଛି ଯେ ଡିଷ୍ଟର୍ବ କରୁଛେ ମତେ। ଆଉ ଯେତେବେଲେ ବ୍ଲଗ୍ ବନାଲେ କିନି ଏନ୍ତା କରୁଛେ, ଖାଲି ଆସିକରି ଡିଷ୍ଟର୍ବ କରୁଥିସି ହେଟା। ଆଉ ସବୁବେଲେ ଖାଲି ବ୍ଲଗ୍ ବନଉଛ, ବ୍ଲଗ୍ ବନଉଛ ବୋଲିକରି ମତେ ହେଟା କହୁଥାଏ ଆର୍ କମେଡି କରୁଥାଏ ହେଟା। ଆଉ ଇ ଗାଁଟା କିନି ଆମର୍ ଗାଁ ପାଖେ ଏକା ନ ଅଛେ, ବଏଲେ ମୋର୍ ମାମୁଁ ଘରର୍ ଗାଁ ଆରୁ ଆମର୍ ଗାଁ କିନି ପୁରା ପାସେ ଏକା ଅଛେ ନ, ବେଶୀ ଦୂର୍ ନି ସେ। ତ ରାସ୍ତାର ଭିଉ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଇଟା ଟାଇମ୍ ହେଇଯାଇଥିଲା ନ 5, ଆଉ 5 ବଜେ ବାହାରିଥିଲୁ କିନି, ବଏଲେ ସୂର୍ଯ୍ୟ ଅସ୍ତ ହଉଥିଲେ ହେଟା। ତ ମସ୍ତ ଲାଗୁଥିଲା ନଜାରାଟା, ଦେଖୁନ୍ ଆପଣମାନେ। ଆଉ ଇ ବର୍ଷା ମାସେ କିନି ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ହେଇଥିସି କିନି, ତ ବେଶୀ ଭଲ୍ ଲାଗ୍ସି ହେଥିର୍ ଲାଗି ଦେଖବାର୍ କେ। ଏଇଟା ଦେଖୁନ୍ ଧାନ୍ ମାନେ ଜଗେଇଛନ୍, ବଏଲେ ପହ୍ଲା ରୁଆ ହେଇଛେ, ତ ଭଲ୍ ଦିଶୁଥିଲା। ହେଥିର୍ ଲାଗି ଟିକେ ଟିକେ ଭିଡିଓ ବନେଇ ପକେଇଛେଁ ସବୁ ଆଡ଼ଟା। ଆଉ ଆଜିର ବ୍ଲଗ୍‌ରେ କିନି ମୁଇଁ 2 ଦିନ୍‌ର ଭିଡିଓଟା କଣ୍ଟିନ୍ୟୁ କରମି, ତ ଆପଣମାନେ ଦେଖୁନ୍। ଆଉ ଗୁଟେ ଭିଡିଓ ବନେଇଥିଲେ କିନି ଟିକେ ଛୋଟ୍ ହଉଥିଲା, ତ ହେଥିର୍ ଲାଗି 2 ଦିନର ଭିଡିଓଟା ମୁଇଁ ଏଥିରେ ଆଡ୍ କରିଦେଇଛେନ। ତ ଦେଖୁନ୍, ଇହାଦେ ଫାଇନାଲି ଇଟା ପହଞ୍ଚି ଗଲୁନ ଆମର୍ ଗାଁକେ। ଇଟା ଗାଁ ମୁଡ଼ସା। ତ ଚାଲୁନ୍ ଘରକେ ଯିମା ଆଉ ଫେର୍ କଥାବାର୍ତ୍ତା ହେମା। ଆଦିତ୍ୟ ଖାଲି ପଡ଼ିଯିବା ବେଲେ ବୋଲଛେ। ଡର ଲାଗୁଛେ ମତେ। ଖାଲି ପଡ଼ିଯିବା ବେଲେ। ପଡି, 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 ଟି, ଟି, କୁଟିନା ପାନିର। ବାଇ ଚାନ୍ସ। ଏ? କାଣା ପିଟଲି? ତତେ ପିଟି କରି ମନ। ତ ଝିଅ ବ୍ଲଗ ବନେଇ କରି କାଣା କରବେ? ଯଦି ଗାଡ଼ି ଚଲେଇ ଆନୁ ନା। ଦେଖ, ଆମର ନିନିକେ ଦେଖ, କାଣା ଧରିଛି ଦେଖ, କାଣା ଧରିଛି ଟିକେ ଦେଖେଇ ଦେ, ଟିକେ ଦେଖେଇ ଦେ। ଏ ଦେ ସୀତା, ନାନାକେ ଫୋନ କର୍ମା। ଇହାଦେ ନାନାକେ ଫୋନ କର୍ମା। ହେଁ? ନାନାକେ ଫୋନ କର୍ମା। ଏ ଉପରକେ କାହିଁ ଯାଇଛୁ? ଉତରୁ। ଡୁଙ୍ଗୁଲା ନା ହାତ ଦେଖୁଛୁ? ଇଟା କିନି ଆଇଲୁ ଆରୁ କିନି ମୋର୍ ସୁରମା ଭାତ୍ ରାନ୍ଧି ଦେଇଥିଲେ ନ, ଭାତ୍ ଆଉ ଡାଲି ରାନ୍ଧିଥିଲେ। ଆଉ ଇଟା ପନିର ଘିନି ଆନଲା ବେଲେ ଚିକେନ୍ କାଣା କାଣା କରମୁ ବୋଲୁଥିଲେ ବେଲେ ଶନିବାର ଥିଲା, ଆମେ ନି ଖାଇବାର୍, ଆଉ ଫେର୍ ଶ୍ରାବଣ ବି ନି ଖାଇବାର୍ ବେଲେ ହେଥିର୍ ଲାଗି ହେଟା ପନିର ଆନଲା ସେ ମୋର୍ ଭାଇ ଘିନି କରି। ତ ଇଟା ରାନ୍ଧ ବଇଲେ ମୋର୍ ସୁରମା ବେଲେ ହେଟା ମିଶିକରି ଦୁଇ ଭାଇ ବହେନ୍ ରାନ୍ଧୁଥିଲୁ ହେଟା। ତ ତେଲ୍ ଟିକେ ଦେଇ ଦେଇଛେଁ ଜହ। ବେଲେ ମୁଇଁ ନି ଦେଇ, ସେ ମୋର୍ ଭାଇ ଦେଇଥିଲା, ଛାନୁଥିଲା କିନି ହେଟା, ଆଉ ତେଲ୍ ନି କାଢ଼ିନ ଆର୍ ହେତି ରାନ୍ଧିଦେଲି ବେଲେ ଟିକେ ଜହ ତେଲ୍ ଲାଗିଯାଇଛେ। ଆରୁ ଇଆଡ଼େ ମୋର୍ ଭାଉଜ ହେଟା ରୁଟି ଖାଏମୁ ବଇଲେ ଅଧା ବେଲେ ହେଟା ଫେର୍ ରୁଟି ବନଉଛନ୍, ଆର୍ ମୋର୍ ସୁରମା ହେଟା ଶୁଇଛନ୍ ଆର୍ ଭାଷଣ ମାରୁଛନ୍। ଆଉ ଇଆଡ଼େ ଇଟା ସମସ୍ତେ ବାକି ଲୁକେ ବସିଛନ୍ ଆର୍ କଥା ଗପୁଛନ୍, ମୋର୍ ଭାଇ ମାନେ, ମୋର୍ ଦାଦା, ଆଦର୍ଶ ଅଛି, ବଡ଼ମା ବସିଛନ୍ ହେନ। ଏ ବୁଆ, ସରିଗଲା ନ କେ? ପଛେ ପଡ଼ିଗଲି ମୁଇଁ ସିନେ। ଆ, ବସ୍ ଟିକେ, ବସ୍ ୟା। ଏ ବା, ସେ ତୁନ୍ ଶାଗ୍ କିଛି ନି ଖାଇବାର୍ କେ ତୁଇ? ତୁନ୍ ନି ଖାଉ କେଁ? ହେନ୍ତି ଖାଇସୁ ଶୁଖା ଭାତ୍ ଆର୍ ପାପଡ଼। ଦେ, ଶୁଖା ଭାତ୍ କେ ଆର୍ ପାପଡ଼ ଥି ଖାଉଛି। ମାଛ ମାଂସ ନ। ଦାଲ୍ ଫିର୍ ନାଇଁ। ମାଛ ମାଂସ ଖାଇସୁ ରେ? ହଁ। ଆରୁ ଫିର୍ ଭଜା କେ ନି ନାଇଁ, ଆଲୁ ଚନା ତରକାରୀ ଖାଲି ଖାଇସୁ। ଏ ମା। ଦାଲ୍ ନାଇଁ ଖାଲି, ଆର୍ ପନିର ଝୋଲ ଗୁଡ଼ି ଖାଲି। ଏ ବାବୁ ଆର୍ ରିୟା କହୁଛେ ସେ ଦାଲ୍ କେ ଖାଲି। ଛିଇଁଲେ ବି ତ ନାଇଁ, ଛିଅନ୍ ବି ନାଇଁ। ସୁଝେ ନାଇଁ। ଆଉ ବେଲେ ମାମୁ। ତାରପରେ ଇହାଦେ ଦେଖୁନ୍, ଇଟା ଆମେ ଫିରୁଛୁଁ ନ ଘରକେ, ଆର୍ ଟାଇମ୍ ହେଇଯାଇଥିଲା ନ 10, 10 ବଜେ ବାହାରଲୁ, ଖାଇ ପିଇ କରି ବାହାରଲୁ ନ ହେନୁ ଘରୁ। ତ ଘରକେ ପହଞ୍ଚିଲୁ ବେଲକେ 10:30 ହେଲା, ଅଧା ଘଣ୍ଟା ଲାଗ୍ସି। ତ ସିଆଡ଼େ ମୋର୍ ମା ବାପା ବନେଇକରି ରୁଟି ଖାଇସାରିଥିଲେ ନ, ତାକର୍ ଲାଗି ଧରିକରି ଆଇସିଥିଲୁ, ବାକି ସେମାନେ ବନେଇଥିଲେ ନ ଆର୍ ଖାଇଥିଲେ ନ। ମୋର୍ ମାକେ ଭଲ୍ ନି ଲାଗୁଥେ ବୋଲିକିନି ଧରିକରି ଆଇସିଥିଲୁ, ବାକି ଖାଇ ଦେଇଥିଲେ ନ ବନେଇକରି। ତ ଆସ୍ଲୁ ଆର୍ ତ ଶୁଇ ପଡ଼ଲୁ, ଆର୍ ରାତି ଆର୍ କିଛି ନି ବନେଇନ। ତାରପରେ ଇଟା ଦେଖୁନ୍ ନେକ୍ସଟ ଦିନର୍ ଭିଡିଓଟା। ସକାଲୁ ଇଟା ବାହାରଲୁ ନ ଆମେ ଯିବାର୍ ଲାଗି, ଆର୍ ମୋର୍ ବାପା ହେଟା କିନି ଚାଉଲ୍, ଅରୁଆ ଚାଉଲ୍ ନେମି ବେଲି ବେଲେ ହେଟା ବସ୍ତା ଥି ବାନ୍ଧୁଥିଲେ, ଗୁଡ଼ାଦୁ ନେସି ଅରୁଆ ଚାଉଲ୍ ବେଲି ବେଲେ ହେଟା ବାନ୍ଧି ଦଉଥିଲେ। ଆଉ ଇଟା ବସ୍ ଷ୍ଟେସନ୍ କେ ପଲେଇ ଆସ୍ଲୁ ନ ଆମର୍ ଗାଁର୍। ଆଉ ଇ ବସ୍ ଟା କିନି ଇଟା ବଲାଙ୍ଗୀର ଯିବା, ତ ଅଟକିଥିଲା ହେଟା। ଆଉ ଆମେ କିନି ଯେନ୍ ବସ୍ ଥି ଯିମୁ କିନି ବରଗଡ଼ ଆଡ଼େ, ସେଟା ନି ଆସିଥାଇ ତାଲି। ଆଉ ଇ ସାଇଡ୍ କେ ଯେନ୍ ମୁହଁ ହେଇଛେ କିନି ବସ୍, ହେ ସାଇଡ୍ କେ ବଲାଙ୍ଗୀର ଯିବା। ଆଉ ତାର୍ ଅପୋଜିଟ୍ ସାଇଡ୍ ରେ ତାର୍ ମାନେ ବରଗଡ଼ ଯିବା। ତ କେନ୍ ସାଇଡ୍ ରେ ମୁଇଁ ଦେଖେଇ ଦଉଛେଁ ଆପଣମାନକୁ। ଇ ସାଇଡ୍ ଆଡ଼େ ଗଲେ କିନି ଇଟା ବରଗଡ଼ ପଡ଼ସି। ତ ଇଟା କିନି ଆଜି ଥିଲା ରବିବାର, ଆଉ ଇଟା କିନି ଶନିବାର ଆଉ ରବିବାର, 17 ଆଉ 18 ଅଗଷ୍ଟ, ହେ ଦିନର୍ ବ୍ଲଗ୍‌ଟା ଏ। ତ ଇଟା ଦେଖୁନ୍, ବୋଲବମ୍ ପାର୍ଟି ମାନେ ଇଟା ଯାଉଛନ୍ ସଭେ ଯେ ବାହାରି ବାହାରି କରି ଅଛନ୍। ଆଉ ସୋମବାର ଦିନେ ପାଏନ୍ ଢାଲବେ କିନି ବେଲେ ଇଟା ରବିବାର ଥିଲା ବେଲେ କିନି ପୁରା କେତେଟେ ବୋଲବମ୍ ଗାଡ଼ି, ପିଲାମାନେ ହେଟା ସବୁ ଯାଉଥିଲେ। ତ ଟିକେ ଟିକେ ଭିଡିଓ ବନାଲି। ଆଉ ତାରପରେ ଦେଖୁନ୍, ଫାଇନାଲି ବସ୍ ଆସଲା, ତ ବସ୍ ଉପରେ ଆସିକିରି ବସିଦେଲୁ ନ ଇଟା। ଆଦର୍ଶ ଆଉ ମୁଇଁ ଯିମୁ ବସ୍ ରେ, ଆଉ ହଜବେଣ୍ଡ ଗଲେ ବାଇକ୍ ରେ। ତ ସେ ଟିକେ ପଛେ ବାହାରିକିରି ଯିବେ। ଆମେ ତ ବସ୍ ରେ ଯିମୁ ବେଲେ ଲେଟ୍ ହେବା, ସେ ବାଇକ୍ ରେ ଯିବେ ବେଲେ ଜଲଦି ପହଞ୍ଚି ଯିବେ। ଆଉ ତିନ୍ ଜଣକେ କିନି ବାଇକ୍ ରେ ନି ହେଇଥିତା, ହେଥିର୍ ଲାଗି ଏକା ନ ଆଦର୍ଶ ଆଉ ମୁଇଁ ଇଟା ବସ୍ ରେ ଯାଉଛୁଁ। ଟାଇମ୍ ହେଇଯାଇଥିଲା ନ 6:30। ଘରୁ ତ 6 ବଜେ ବାହାରିକିରି ପଲେଇ ଆସ୍ଲୁ ଇଟା। ଆଉ ଆଜି କିନି ଇଟା ବସ୍ ପୁରା ଖାଲି ଥିଲା। ବେଲେ ଇହାଦେ ତ କିଛି ହେନ୍ତା ପର୍ବପର୍ବାଣୀ ନାଇଁ ନ ବେଲେ କିଏ ଆଉ ଗାଁ ଯିବା, ଆଉ କାମ୍ କବାର୍ ଲାଗିଛେ, ବର୍ଷା ମାସେ ବେଲେ ଆଉ ଗାଁ ହେଲେ କିଏ ଯିବା? ତ ହେଥିର୍ ଲାଗି ବସ୍ ପୁରା ଖାଲି ଯାଉଥିଲା। ଦେଖୁନ୍, କିହେ ନାଇନ ବସ୍ ଭିତରେ। ବସ୍ ଛାଡ଼ଲାନ ଇଟା। ଆଉ ଆମର୍ ଗାଁର ଲାଷ୍ଟ ସୀମା ଇଟା ଦେଖୁନ୍, ବରଗଡ଼ ଆଡ଼କେ ଯିବାର୍। ତ ସ୍କୁଲ ହେଟା ଥିଲା। ଆଉ ଭ୍ୟୁଜ୍ ଦେଖୁନ୍ କେନ୍ତା ମସ୍ତ ଆଉଛେ ଯେ, ତ ହେଟା ଟିକେ ଟିକେ ଭିଡିଓ ବନେଇ ପକେଇଛେଁ। ସୂର୍ଯ୍ୟ ଏଟା ବାହାରୁଥିଲେ ସକାଲୁ ସକାଲୁ, ତ ମସ୍ତ ଲାଗୁଥିଲା। ତ ତ ବାଟର୍ ଭିଡିଓ ମାନେ ଟିକେ ଟିକେ ବନେଇ ବନେଇ ଯାଇଛେଁ ମୁଇଁ, ଯେନ୍ ଯେନ୍ ଠାନ୍ ମତେ ଭଲ୍ ଲାଗଲା। ତ ଆପଣମାନେ ଦେଖୁନ୍, ବ୍ଲଗ୍ କି କଣ୍ଟିନ୍ୟୁ କରୁନ୍। ଆଜିର ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗବା ତ ଲାଇକ୍, ସେୟାର, କମେଣ୍ଟ କରବାର୍ କି ନାଇଁ ଭୁଲବେ। ଚ୍ୟାନେଲ୍ ରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରି କରି ଜଣାବେ କେନ୍ତା ଲାଗୁଛେ ଯେ। ବସ୍ ରେ କିନି ପୁରା କେତେ ବେଲ୍ ଲାଗିଯାଏସି ଦେଖ, 6:30 ବଜେନୁ ବସଲୁ ଯେ ପୁରା ସିଧା ପହଞ୍ଚିମୁ, ଘରକେ ପହଞ୍ଚିଲା ବେଲକେ ପୁରା 10:30 ହେଇଥିଲା ନ। ତ ବସ୍ ରେ କିନି ସକାଲୁ କିଛି ନି ଖାଇଥିବ ଆର୍ ଯିବ ବେଲେ କିନି ପେଟ୍ ଘାଣ୍ଟସି ଆର୍ ବାନ୍ତି ବାନ୍ତି ଲାଗ୍ସି, ତ ଭଲ୍ ଲାଗେ। ତ ଏଟା କିନି ଚିପ୍ସ ଘିନେଇ କରିଥିଲି, ବିସ୍କୁଟ ଚିପ୍ସ ଧରିଥିଲି। ତ ଆଦର୍ଶ କି ଖାଇବୁ କାଁ ବଏଲି ବେଲେ କିନି ସେ ନାଇଁ ଖାଏ, ମୁଇଁ ଏତ୍କି ବେଲୁ ବଏଲା ବେଲେ ମୁଇଁ ଖାଇଦେସି ରେ ବୁଆ ବଏଲି। ନହେଲେ ମୋର୍ ପେଟ୍ ଖାଲି ହେଇଗଲେ କିନି ପେଟ୍ ଘାଣ୍ଟସି ଆର୍ ବାନ୍ତି ଲାଗ୍ସି ମାନେ ଲାଗି। ତ ହେଟା ବସିକରି ଟାଇମ୍ ପାସ୍ କରୁଛେଁ ଆର୍ କାଁ କରବ। ଚିପ୍ସ ଗୁଟେ ଗୁଟେ ଖାଉଛେଁ ଆର୍ ବସ୍ ଇଟା କେନ ଗୁଟେ ଟିକେ ଅଟକି ଥିଲା ବାଗିର୍ ଲାଗୁଛେ ବାଟେ, କେନ୍ଦୁଭଟା ଛକ ନ ବୋଧେ। ତ ଇନ ଫେର୍ ଉତରି କରି ଗଲି ଆର୍ କିନି ଚାଉଲ୍ ବରା କିନି କରି ଆନଲି। ଆଉ ଫେର୍ 20 ଟଙ୍କା ନ ଆନଲି, ବେଶୀ ନି ଆନି। ଆଉ ଦୁଇ ଦୁଇଟା ଖାଇଦେଲୁଁ ଦୁଇ ମା ପୁଅ। ଆଉ ଫେର୍ ଆଲୁ ଚିପ୍ସ ଏନ୍ତା କରି କରି ଟାଇମ୍ ପାସ୍ କରତେଲ୍ କରତେଲ୍ ଆଇଲୁଁ ଅଧା ବାଟ ତକ୍। ଆଉ ତାରପରେ ଫେର୍ ଶୁଇ ପଡ଼ିଥିଲି ମୁଇଁ ଅଧା ବାଟେ। ତାପରେ ଫେର୍ ଘରକେ ଆଇଲୁଁ ଆଉ କାଣା। ନଦୀ, ପାହାଡ଼, ପର୍ବତ, ଝରଣା। ଆର୍ ବାଟେ କିନି ଯେନ୍ ଆଡ଼େ ଦେଖବ କିନି ଖାଲି ବୋଲବମ୍ ପାର୍ଟି ଯାଉଛନ୍। ତ କେତେଟେ ବୋଲବମ୍ ପାର୍ଟି ଦେଖିଲୁନ, ଯେନ୍ ଠାନେ ଅଟକିଲେ କିନି ସେନ ବୋଲବମ୍ ପାର୍ଟି। ତ ଇଟା ଶ୍ରାବଣ ମାସ ଏ, ଲାଷ୍ଟ ସୋମବାର ଥିଲା, ରାକ୍ଷୀ ପୂର୍ଣ୍ଣିମା ବି ଥିଲା, ତ ହେଥିର୍ ଲାଗି ସଭେ ଯାଉଛନ୍। ଇଟା ଦେଖୁନ୍, ଯେନକେ ଯିବ କିନି ସେନ ଗୁଟେ ବୋଲବମ୍ ପାର୍ଟି ଯାଉଥିବେ ଦେଖବ। ତ ଭଲ୍ ଲାଗ୍ସି ନା ଶ୍ରାବଣ ମାସଟା, ଖାଲି ପୂଜା ପୂଜା ପୂଜାରେ ଦିନ କଟି ଯାଏସି। ମନ୍ଦିର୍ ଯାଇ ଯାଇ ଅଥା ହେଇଯିବ। ଆଉ ତାରପରେ ଦେଖୁନ୍, ଇଟା ପଲେଇ ଆସ୍ଲୁନ ଗାଇସିଲେଟ୍। ତ ଇଟା ଗାଇସିଲେଟ୍ର ବସ୍ ଷ୍ଟାଣ୍ଡ ଟିକେ ବାଗିର୍ ଅଟକି ଥିଲା ବସ୍ଟା। ତ ଇ ସାଇଡ୍ରେ ଅଛି ଥାନା ହେଟା, ଆଉ ଇଟା ହଉଛି ଦୁର୍ଗା ମଣ୍ଡପ। ଏନ ଟିକେ ଭିଡିଓ ବନେଇ ପକେଇଛେଁ। ଦେଖ, ବସ୍ ଷ୍ଟପ୍ ଇଟା, ଲକ୍ଷ୍ମୀ ବସ୍ ଷ୍ଟପ୍। ଆଉ ଏଟା ସେ ପଦ୍ମାବତୀ ବସ୍ ଗୁଟେ ଲାଗିଛେ ଇନ। ଇଟା ବି ଆଉ ଗୁଟେ ପଦ୍ମାବତୀ ବସ୍ ଏ ବୋଧେ, ବରଗଡ଼ ଯାଉଥିଲା କି କାଣା, କି କେନ୍କେ ଯିବା ଯେ କି ଜାନୁ। ତାରପରେ ଇହାଦେ ଟିକେ ଭିଡ଼ ହେଇ ବସିଥିଲେ ନ ବସ୍ରେ, ବାଟେ ବାଟେ ଗାଁ ମାନେ ପଡ଼ଲା କି ନି ବେଲେ ସବେ ବସି ବସିକରି, ଟିକେ ଟିକେ ଭିଡ଼ ହେଇ ବସିଥିଲେ ନ ବସ୍ ଭିତରେ। ଆଉ ତାରପରେ ଇଟା ଦେଖୁନ୍, ଫେର୍ ପଲେଇ ଆସ୍ଲୁ ନ ବିଜେପୁର, ଆଉ ବିଜେପୁରର ବସ୍ ଷ୍ଟାଣ୍ଡ ଇଟା। ତ ଇନ ବି ଟିକେ ବାଗିର୍ ବସ୍ ଅଟକାସି, ବେଶୀ ବେଲ୍ ନି ଅଟକେ, ସବୁ ବସ୍ ଷ୍ଟପ୍ ମାନକୁ କିନି ହେ 2-3 ମିନିଟ୍ ଲେଖାନ୍ ଅଟକାସି। ତ ଇଟା ବିଜେପୁରର ଦୁର୍ଗା ମଣ୍ଡପ ବସ୍ ଷ୍ଟାଣ୍ଡର। ତ ଚାଲୁନ୍ ଫେର୍ ଯିମା ଘରକେ। ଆଗକେ ପଲେଇ ଆଇଲେ ନ। ଡାକୁଥିଲା। हम लोग पहुँच गए। ତ ଫାଇନାଲି ଇଟା ପହଞ୍ଚି ଗଲୁ ଆମେ, ଦେଖୁନ୍, ବରଗଡ଼ର ବସ୍ ଷ୍ଟାଣ୍ଡ। ତ ହଜବେଣ୍ଡ ତ ଆଗରୁ ଆସିଥିଲେ ନ, ତ ଆମକୁ ନେବାର୍ ଲାଗି ଇଟା ଅଟକିଛନ୍ ଇନ। ବସ୍ ଷ୍ଟାଣ୍ଡ ନ ଏକା ଅଟକିଛନ୍ ତୋର୍ ବାପା। ତ ଆଜିର ବ୍ଲଗ୍ କି ଇନ ଏକା ଏଣ୍ଡ କର୍ମା ନ, ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ମୁଇଁ ରହେଲି, ଟାଟା।